ଗୁଡ୍ ଇଭିନିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ଢେର ସାରା ସିନେମାର ଭଲ ପାଇବା ଓ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଦେଖୁନ୍ ଆଜିର ଭିଡ଼ିଓ। ମୁଇଁ କିନି ଡେଲି ଡେଲି ଭ୍ଲଗ୍ ଦେଇ ନି ପାରବାର୍ ନୁ, ଏଇଟା ସମସ୍ତଙ୍କର ଦେହ ଟିକେ ଖରାପ ଥିଲା, ଜର୍ ଜୁରା ହଉଥିଲା, ତ ହେଥିଲାଗି ଭିଡ଼ିଓଟା, ଡେଲି ଭ୍ଲଗ୍ଟା ତାମାନେ ନାଇଁ ଯିବା। ତ ଭାବଲି ଆପଣମାନଙ୍କର ସାଙ୍ଗେ ଆଜି ଟିକେ କଥା ଲାଗ୍ସି କହିକିରି। ଆଉ ଏଇଟା ଦେଖୁନ୍, ଆମର୍ ଛାତ୍ ଉପରେ ଅଛେ, ଆଉ ଛାତ୍ ଉପରର ଭ୍ୟୁଟା କେନ୍ତା ଲାଗୁଛେ ଆପଣମାନଙ୍କୁ କମେଣ୍ଟରେ କହେବେ। ଆଉ ଆଜି ବାର ହଉଛେ ଗୁରୁବାର, ଆଉ ଇଟା ସନ୍ଧ୍ୟା ଟାଇମ୍ ହେଇଗଲାନ। ସନ୍ଧ୍ୟା ମାନେ ଟାଇମ୍ ଇହାଦେ 4:30, 5 ପାଖାପାଖି ହେଲାନ। ଆଉ ଦେଖୁନ୍ ଭ୍ୟୁଟା କେନ୍ତା ଲାଗୁଛେ ଆମର୍ ଛାତ୍ ଉପରର, ମାନେ ସବୁଆଡ଼େ ଭଲ୍ ଲାଗ୍ସି। ଉପରେ ଭ୍ୟୁ ଟିକେ ଭଲ୍ ଆଏସି। ଘରେ ଲାଇନ୍ ପଲେଇ ଯାଇଛେ, ତ ଘରେ କିଛି ଭିଡ଼ିଓ ବନେଇ ନି ହେବା। ଲାଇନ୍ ନି ଥିଲେ ତ ଭିଡ଼ିଓ ବନେଇ ନି ହେବା କିଛି। ତ ଭାବଲି ଛାତ୍ ଉପରକେ ଯାଏସି, ଟିକେ ଭିଡ଼ିଓଟା ଷ୍ଟାର୍ଟ କରମି କହିକିରି। ଆଉ ଦେଖୁନ୍, ଇଟା ମୋର୍ ପଛଆଡ଼େ ସେମି ଗଛ୍ ଅଛେ, ଦେଖୁନ୍। ଆଉ ଏଟା ଆମର୍ ମାଜା ଗଛ୍ ଗୁଚା ଅଛି। ସିଆଡ଼େ ଏଟା ବୃଦ୍ଧ ତାରକ ଗଛ୍ ଆଜ୍ଞା ଲଗେଇଛନ୍। ସିଆଡ଼େ ମେନ୍ ରୋଡ୍ ଯାଇଛେ, ଦେଖୁନ୍, ଗାଡ଼ି ମଟର ଜାନା ଆନା କରୁଛେ। ତ ସାଉଣ୍ଡ ବି ଆଉଥିବା, ଟିକେ ଇଗ୍ନୋର କରବେ, ଗାଡ଼ି ମାନଙ୍କର ସାଉଣ୍ଡ ମାନେ ଆଉଥିସି ନା। ତ ଦେଖମା ଆଜିର ଭିଡ଼ିଓ। ମୁଇଁ ବ୍ୟାକ୍ କ୍ୟାମେରା କରିକରି ଆପଣମାନଙ୍କୁ ଆମର୍ ସାଇଡ୍ ମାନଙ୍କର ସବୁ କେନ୍ତା ଭ୍ୟୁ ଆସୁଛେ ଆପଣମାନଙ୍କୁ ଦେଖଉଛେଁ। ଆଉ ଅନଲାଇନ୍ରେ ମୁଇଁ କିଛି ସାମାନ ମଗେଇଛେଁ, ତ ଭାବଲି ଆପଣମାନଙ୍କୁ ଟିକେ ସେୟାର କରମି ବୋଲିକିରି। ତ ମୁଇଁ କାଣା ମଗେଇଛେଁ, କାଣା ଯେ, ଭିଡ଼ିଓ ସାଙ୍ଗେ ବନି ରହୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ, ଜାଣିପାରବେ, ଦେଖିବେ। ତ ଜାଣବେ ହେଲେ ଆପଣମାନେ ତ ଗୁଟେ ଫ୍ୟାମିଲି ବାଗିର୍ ହେଇଯାଇଛୁଁ, ତ ଖୁସି ଲାଗ୍ସି ଆପଣମାନଙ୍କୁ ସେୟାର କଲେ। ତ ଭାବଲି ଟିକେ ସେୟାର କରମି ଭିଡ଼ିଓଟା ବୋଲିକି। ଅନଲାଇନ୍ରେ ମଗେଇଥିଲି, ତ ଏଇଟା ଆମର୍ ଦଶହରା ଲାଗି ସବୁ ଅଫର୍ ଚାଲିଥିଲା, ଅଫର୍ ମାନେ ଟିକେ ଡିସକାଉଣ୍ଟ ଚାଲିଥିଲା, ତ ହେଥିର୍ ଲାଗି କିଛିଟା ସାମାନ ମଗେଇଛେଁ ମୁଇଁ। ଡିସକାଉଣ୍ଟ ତ ଅଛେ, ତ ମଗାସି କିଛିଟା ସାମାନ ବୋଇଲି, ଆଉ ଅନଲାଇନ୍ରେ କିଛିଟା ସାମାନ ମଗେଇଛେଁ। ତ ଆପଣମାନେ ଦେଖୁନ୍, ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ତ ଠିକ୍ ଅଛେ, ମୁଇଁ ବ୍ୟାକ୍ କ୍ୟାମେରା କରିକରି ଆପଣମାନଙ୍କୁ ଫାଷ୍ଟ ଟିକେ ଭ୍ୟୁ ମାନେ ଦେଖଉଛେଁ ଆମର୍ ପାଖ ପାଖର୍ କେନ୍ତା ଲାଗୁଛେ ଯେ, ଆଉ ତାପରେ ମୁଇଁ କାଣା କାଣା ମଗେଇଛେଁ ଯେ ଆପଣମାନଙ୍କୁ ସେୟାର କରୁଛେଁ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ ମୋର୍ ଆଜି ଭିଡ଼ିଓ କେନ୍ତା ଲାଗଲା ଆପଣମାନଙ୍କୁ କମେଣ୍ଟରେ ସିଓର ବତାବେ। ଆଉ ଆପଣମାନଙ୍କର ଭିଡ଼ିଓ ମାନେ ବି ମୁଇଁ ଟିକେ ଦେଖି ନି ପାରବାର୍ ଇହାଦେ, ହେଥିର୍ ଲାଗି ସରି। ଆଗକେ ଭିଡ଼ିଓ ମାନେ ଦେଖମି, କାଏଁ ହେଲା ଯେ ବେଲେ କିନି ଇହାଦେ ମୋର୍ ୱାଚ୍ ଟାଇମ୍ ଉପରେ ଅଛେ, ମୁଇଁ ଟିକେ ଜଲ୍ଦି ଜଲ୍ଦି କେନା କରି ପୁରବା କାଣା ହେବା ବୋଲିକିରି। ତ ହେଥିର୍ ଲାଗି ଆପଣମାନଙ୍କର ଭିଡ଼ିଓ ମାନେ ଟିକେ ଦେଖି ନି ପାରବାର୍। ଆଉ ଦେଖୁଛେଁ, ସର୍ଟ ଭିଡ଼ିଓ ମାନେ ଦେଖୁଛେଁ, ଲଙ୍ଗ୍ ଭିଡ଼ିଓ ମାନେ ଗୁଟେ ଗୁଟେ ମଝିରେ ମଝିରେ ଦେଖୁଛେଁ, ତ କମେଣ୍ଟ ମାନେ ବି ନି ଦେବାର୍। ତ ଆପଣମାନେ ଭାବୁଥିବେ ନି ଦେଖବାର୍ ଭିଡ଼ିଓ କହିକିରି। ତ ଯେତେବେଲେ ଟାଇମ୍ ପାଏସି ଦେଖସି ଟିକେ ଟିକେ, ଆଗକେ ଦେଖବାର୍ ଲାଗି ଚେଷ୍ଟା କରମି। ତ ଆପଣମାନେ ଏତେ ସପୋର୍ଟ କରିଥିବାରୁ, ମୋର୍ ଭିଡ଼ିଓ ଦେଖୁଥିବାରୁ ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। ଆଉ ଠିକ୍ ଅଛେ, ଭିଡ଼ିଓ ଦେଖମା ଚାଲୁନ୍। ଆମର୍ ରୋଡ଼ ରାସ୍ତା ଦେଖୁନ୍, ମାନେ ଭ୍ୟୁଟା କେନ୍ତା ଆସୁଛେ ଦେଖୁନ୍, କେନ୍ତା ଲାଗୁଛେ। ଏଟା ଗୁଟେ ରାସ୍ତା ଯାଇଛେ ଦେଖୁନ୍, ଆମର୍ ପାଖେ ଇଟା, ତାମାନେ ମେଲା ପଡ଼ିଆ ଅଛି ଦେଖୁନ୍ ଏଟା। ଆଉ ଆମର୍ ପଛ୍ ସାଇଡ୍ ବି ଦେଖୁନ୍, ଇଟା ଆଜ୍ଞା ଜଗେଇଛନ୍ ବୃଦ୍ଧ ତାରକ ଗଛ୍। ଆଉ ଇଆଡ଼େ ଅଛି ସେମି ଲ ମାଜା ଗଛ୍ ଗୁଟା ଅଛି। ଆଡ଼େ ରୋଡ଼ ଯାଇଛେ, ମେନ୍ ରୋଡ଼, ଗାଡ଼ି ମାନେ ଆନା ଜାନା ହଉଛେ। ଆଉ ଆମର୍ ଆଖାପାଖି ଘର୍ ମାନେ ଦେଖୁନ୍, ଭ୍ୟୁଟା କେନ୍ତା ଲାଗୁଛେ କମେଣ୍ଟରେ ସିଓର ବତାବେ। ଆଉ ଇ ଫୁଲଟା ଦେଖୁନ୍ କେତେ ସୁନ୍ଦର ହେଇଛେ, ବୃଦ୍ଧ ତାରକ ଗଛର। ଇଟା ମେଡିସିନ୍ ହେସି, ତ ଆଜ୍ଞା ଇଟା ଛାତ ଉପରକେ ଲହ ଲଗେଇଛନ୍। ଆଉ ଆମର୍ ବାରିଆଡ଼େ ତ ଆପଣମାନଙ୍କୁ ଦେଖେଇଥିଲି, ଫିର୍ ବି ଟିକେ ଦେଖେଇ ଦଉଛେଁ। ଦେଖୁନ୍, ଆମର୍ ବାରିଆଡ଼ର ଭ୍ୟୁଟା ଦେଖୁନ୍, ବାରିଆଡ଼ର ଭ୍ୟୁଟା କେନ୍ତା ଲାଗୁଛେ ଯେ। ଆଉ ଏପଟେ ବି ଏନ୍ତା ମେଲା ପଡ଼ିଆ ଅଛି ଏଟା, ସିଆଡ଼େ ରୋଡ଼ ଯାଇଛେ। ଆଉ ଆମର୍ ଇ ସାଇଡ୍ଟା ବି ଦେଖଉଛେଁ ଆପଣଙ୍କୁ। ଆମର୍ ଘରର ଇ ସାଇଡ୍ ବି ଦେଖୁନ୍, ଏଟା ମାଟି ପଟା ହେଇଛେ। ଆଉ ଆମର୍ ସେମି ଲହଟା କେନ୍ତା ଲାଗଲା ଆପଣମାନଙ୍କୁ ଦେଖୁନ୍। ଛାତ୍ ଉପରକେ ଇଟା ଆଇଛେ ସେମି ଲହ ବି। ଆଜ୍ଞା ରାନ୍ଧି ଦେଇ ଦେଇଛନ୍ ତ ଛାତ୍ ଉପରକେ ପଲେଇଛେ। ଆଉ ଆମର୍ ସବୁ ଆଖାପାଖିର ସାଇଡ଼୍ର ଭ୍ୟୁ ମାନେ କେନ୍ତା ଲାଗଲା, କମେଣ୍ଟରେ ସିଓର କହିବେ। ତ ଠିକ୍ ଅଛେ, ମୁଇଁ କାଣା ମଗେଇଛେଁ ଯେ ଦେଖଉଛେଁ ଆପଣମାନଙ୍କୁ, ବେଶୀ ଲେଟ୍ ନାଇଁ କରେନ। ତ ଆପଣମାନଙ୍କୁ ଦେଖଉଛେଁ ବଏସି। ଏଟା ଦେଖୁନ୍, ଗୁଟେ ମଗେଇଛେଁ, ଏଟା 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 ଗୁଟେ ମଗେଇଛେଁ, ଦେଖୁନ୍, ଆଉ ଗୁଟେ ମଗେଇଛେଁ। ତ ମୁଇଁ ସବୁ ଫିଟେଇକେ ଦେଖଉଛେଁ ଆପଣମାନଙ୍କୁ କାଣା କାଣା ବାହାରବା ଯେ। କଇଁଚିରେ କାଟୁଛେଁ, ଆପଣମାନଙ୍କୁ ଦେଖଉଛେଁ। ପାଖରୁ ଦେଖାମି ଆପଣମାନଙ୍କୁ। ନାଇଁ ଦିଶବା କାଣା ପଛେ। ଦେଖୁନ୍, ପାଖୁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ, ଦେଖୁନ୍ ଦିଶୁଛେ କେଁ? କେନ୍ତା ଲାଗୁଛେ? ପାଖୁ ଦେଖୁଛେଁ। ଦିଶୁଛେ କେଁ? କଡ଼ା ଲାଗିଛେ, କଡ଼ାଟା ହିଟି ଯାଇଛେ। କଡ଼ାଟା ହିଟି ଯାଇଛେ। ଏଟା ଗୁଟେ, ଆଉ ଗୁଟେ ଖୁଲିଛେଁ ଏଇଟା। ସିଲେଇ କାଲି ନାଇଁ ଖୁଲବାର୍ ତାକେ। ତ ଫ୍ରେଣ୍ଡସ୍ ମାନଙ୍କର ଆଗେ ଖୁଲମି ବୋଇଲି, ଏଇଟା ତ ମାନେ ଟିକେ ଦେଖାମି ଏଇଟା ବୋଇଲି। ଆଉ ଏଇଟା ଦେଖୁନ୍। ତ ମୁଇଁ କଇଁଚିରେ କାଟୁଛେଁ ଏଇଟାକେ। ଦେଖୁନ୍, କାଟିଦେଲି। ଏତାର୍ ଭିତରେ କାଣା ବାହାରିଛେ ଦେଖୁନ୍। ଇୟରିଂ ଏ। ଦେଖୁନ୍, ଆପଣଙ୍କୁ ଦେଖଉଛେଁ, ଆପଣଙ୍କର ସାମନାରେ ଖୋଲିମି କହିଲି ଆଉ ନି ଖୋଲି। ଦେଖୁନ୍। କେନ୍ତା ଲାଗ୍ବା? ଦେଖୁନ୍, ତାପରେ କାନେ ଲଗାଲେ କେନ୍ତା ଲାଗ୍ବା? ତାମାନେ କ୍ୟାମେରାରେ କିନି, ତାମାନେ ଯେତେବେଲେ ମୁଇଁ ଅନଲାଇନ୍ରେ ଏଇଟା ଅର୍ଡ଼ର କଲି, ଛୋଟ୍ ଛୋଟ୍ ଦିଶୁଥିଲା, ହେଲେ ବଡ଼୍ ସାଇଜ୍ର ଆଇଛେ ଦେଖୁନ୍। ଛୋଟ୍ ଛୋଟ୍ ଦିଶୁଥିଲା, ବାକି ବଡ଼୍ ସାଇଜ୍ ଅଛେ। ଆଉ ଏଇଟା ସାଇଡ଼୍କେ ଦେଇଛେ ବଟମ୍ ଟାଇପ୍ର ରେଡ଼୍ କଲର୍ର। କେନ୍ତା ଲାଗୁଛେ ଡିଜାଇନଟା କହେବେ କମେଣ୍ଟରେ। ଆଉ ଇତାର୍ ସାଙ୍ଗେ କେତେଟା ବଟନ୍ ଦେଇଛେ, ଚେଞ୍ଜ କରିକି ପିନ୍ଧବାର୍ ଲାଗି। ଦେଖୁନ୍, ଆପଣଙ୍କୁ ସବୁ କଲର୍‌ର ଆଇଛେ, ଦେଖଉଛେ। ଦେଖୁନ୍, ଇଟା ବ୍ଲୁ କଲର୍‌ର ଆଇଛେ, ବ୍ଲୁ କଲର୍‌ର ଯୁଡ଼େ ଆଇଛେ। ଆଉ ଇଟା ସବୁ କଲର୍‌ର ତାମାନେ ଆଇଛେ, ଦେଖୁନ୍ ଇଟା। ରେଡ୍ କଲର୍‌ର ଦୁଇଟା ଆଇଛେ। ରେଡ୍ ପିଙ୍କ୍ ଟାଇପ୍‌ର ଅଛେ, କ୍ୟାମେରାରେ ରେଡ୍ ଦିଶୁଛେ, ଆଉ ହ୍ୱାଇଟ୍ ଆର୍ ବ୍ଲାକ୍ ବି ଅଛେ। ଦେଖୁନ୍, ମାନେ ଏଇଟା ଚେଞ୍ଜ କରି କରି ପିନ୍ଧି ହେବା। ମାନେ ଏଇଟା ଚେଞ୍ଜ କରି କରି, ଚେଞ୍ଜ କରି କରି ସବୁ ପିନ୍ଧି ହେବା। ତ ଏଟା ଗୁଟେ ବି ମୁଇଁ ଖୁଲିକରି ଦେଖଉଛେଁ ଆପଣଙ୍କୁ, ଏଥିର୍ ଭିତରେ କାଣା ଆସିଛେ। ଏଟା ବି କାଟବାର୍ ପଡ଼ବା। ଦେଖୁନ୍, ମୁଇଁ କାଟିଦେଲି। ଶାଢ଼ୀଟେ ଅଛି। ଦେଖୁନ୍, ଏନ୍ତା ଅଛି। କଲର୍‌ଟା ବୋଧେ ଚେଞ୍ଜ ହେଇଯାଇଛେ ଟିକେ, ମୁଇଁ ଅନ୍ୟ କଲର୍ ମଗେଇଥିଲି, ଆଉ ଏଟା ବ୍ଲାକ୍ ଆଉ ରେଡ୍‌ର ପଲେଇଛେ। କଲର୍‌ଟା ମୁଇଁ ଅନ୍ୟ କଲର୍ ମଗେଇଥିଲି। ଆଉ ତାର ଆଞ୍ଚଲଟା ଦେଖୁନ୍, ଏଟା ଆଞ୍ଚଲଟା ତାର। ଆଞ୍ଚଲଟା ଏନ୍ତା ଅଛି। ଆଉ ତାର ଦେହଟା ଏଇଟା ଏନ୍ତା ଅଛି। ଆଉ ବ୍ଲାଉଜ୍ ପିସ୍ ବି ଦେଇଛେ, ଦେଖୁନ୍ ଏଇଟା। ଏଇଟା ହଉଛେ ତାର ବ୍ଲାଉଜ୍ ପିସ୍। ଏଇଟା ହଉଛେ ବ୍ଲାଉଜ୍ ପିସ୍। ଆଉ ଏଇଟା ହଉଛେ ତାର ଆଞ୍ଚଲ। ଏଇଟା ହଉଛେ ତାର ଆଞ୍ଚଲ। ତ ଶାଢ଼ୀଟା କେନ୍ତା ଲାଗଲା, କମେଣ୍ଟରେ ବତାବେ। କମ୍ ଦାମିକିଆ ଶାଢ଼ୀ ଏ, ବେଶୀ ରେଟ୍‌ର ନାଇଁ ମଗେଇ, ତାର୍ ରେଟ୍‌ଟା କମ୍ ଅଛେ, ଆଉ ଡିସକାଉଣ୍ଟ ବି ଥିଲା, ସେଥିର୍ଲାଗି ମଗାସି ଭାବଲି। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଆର୍ ଶାଢ଼ୀଟା ଆଉ ମୋର୍ ଇୟରିଂ ଏଇଟା ମାନେ ସବୁ କେନ୍ତା ଲାଗଲା ଯେ। କଲର୍‌ଟା ଟିକେ ଚେଞ୍ଜ ହେଇଯାଇଛେ, ମୁଇଁ ଅନ୍ୟ କଲର୍ ମଗେଇଥିଲି, ବ୍ଲାକ୍ ଆଉ ରେଡ୍ ପଲେଇଯାଇଛେ। ତ ଚଲବା, କଲର୍ ଟିକେ ଚେଞ୍ଜ ହେଇଯାଏସି। ଆଉ ଦେଖୁନ୍, ପିନ୍ଧଲେ କେନ୍ତା ଲାଗ୍ବା। ମୁଇଁ ଇଟା ବେଶୀ ରେଟ୍‌ର ନାଇଁ ମଗେଇ, କମ୍ ରେଟ୍ ଅଛି ଇଟା। ତ ଆଉ ଗୁଟେ କାଣା ମଗେଇଛେଁ, ଆପଣମାନଙ୍କୁ ଦେଖଉଛେଁ। ତାର୍ ଧଡ଼ିଟା ଏନ୍ତା ଅଛି। ପିନ୍ଧଲେ କେନ୍ତା ଲାଗ୍ବା? କାଏଁ କହେବି, ଭିଡ଼ିଓରେ ପିନ୍ଧିକିରି ଆସ୍ମି, କାଲିର ଭିଡ଼ିଓରେ। ତ ବ୍ଲାଉଜ୍ ସିଲାଲେ ପିନ୍ଧିକିରି ଆସ୍ମି। ଆଉ ଗୁଟେ ଆପଣଙ୍କୁ ଦେଖଉଛେଁ, ମଗେଇଛେଁ, ତ ମୁଇଁ ଆପଣଙ୍କୁ ଦେଖଉଛେଁ, ଲେକିନ୍ ଆଗରୁ ମୁଇଁ ଖୋଲି ଦେଇଛେଁ, ଆଗରୁ ମୁଇଁ ହଟେଇ ଦେଇଛେଁ। ଏଇଟା ବି ଗୁଟେ ମଗେଇଛେଁ, ଏଇଟା ଗୁଟେ ଡବଲ୍ ବେଡ଼ସିଟ୍। କେନ୍ତା ଅଛି ମୁଇଁ ଆପଣଙ୍କୁ ଦେଖଉଛେଁ। ଏ ଦେଖ, ଆଉ ଗୁଟେ କ୍ରସ୍ ଅଛେ ଏଇଟା, ତ ସବୁ ନାଇଁ ଖୁଲେନ, ଡବଲ୍ କ୍ରସ୍ ଅଛେ। ଟିକେ ଧର ତ, ମତେ ଟିକେ ଇଆଡ଼େ ଟିକେ ଧର। ବହୁତ ବଡ଼ ଅଛି। ଡବଲ୍ ଅଛି ଏଇଟା। ଡବଲ୍ ଅଛି, ଡବଲ୍ କ୍ରସ୍ ଅଛି। ବହୁତ ବଡ଼ ବେଡ଼ସିଟ୍, ଡବଲ୍ ବେଡ଼୍ର। ଆଉ କେନ୍ତା ଲାଗଲା? ଏଇଟା ବି ଗୁଟେ ମଗେଇଥିଲି, କମେଣ୍ଟରେ କହେବେ କେନ୍ତା ଲାଗୁଛି ବେଡ଼ସିଟ୍ଟା। ବେଡ଼ସିଟ୍ର କଲର୍ଟା କେନ୍ତା ଲାଗଲା ଆଉ ଫୁଲ୍ଟା କେନ୍ତା ଲାଗଲା, କହେବେ କମେଣ୍ଟରେ। ଏଟା ଆଗରୁ ଖୋଲି ଦେଇଥିଲି, ମାନେ ଦେଖ୍ସି ଟିକେ କହିକିରି ଖୋଲି ଦେଇଥିଲି ଆଗରୁ। ଆଉ ବାକିଟା ମାନେ ତ ଦେଖିଲି। ମୋର୍ ଅନଲାଇନ୍ରେ ମଗାବାର ଜିନିଷ୍ ପତର୍ ଆପଣମାନଙ୍କୁ କେନ୍ତା ଲାଗଲା, ସିଓର କମେଣ୍ଟରେ ବତାବେ। ଏଇଟା ଗୁଟେ, ଏଇଟା ହେଲା, ଏଇଟା ଗୁଟେ, ଆଉ ଏଇଟା ଗୁଟେ ଆପଣମାନଙ୍କୁ ଦେଖେଇଛେଁ। ଆଉ ଏଇଟା ଚାରିଟା ସାମାନ ମଗେଇଥିଲି, ତ କେନ୍ତା ଲାଗଲା କମେଣ୍ଟରେ ସିଓର ବତାବେ। ଗାଡ଼ି ମାନେ ଆଉଛେ ତ କଥା ନି ଲାଗି ହେବା, ସାଉଣ୍ଡ ଆଉଛେ, ଟିକେ ଇଗ୍ନୋର କରବେ। ଆଉ ଆଜିର ଭିଡ଼ିଓଟା କେନ୍ତା ଲାଗଲା କହେବେ ସିଓର। ତ ନେକ୍ସଟ ଭିଡ଼ିଓ ଆଇବା ପର୍ଯ୍ୟନ୍ତ ରହିଲି, ବାଏ ବାଏ। ଭିଡ଼ିଓକେ ଇନ ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓ ଆଇବାର ତକ୍ ବାଏ ବାଏ।